ଦେଖ ଧନମାନେ, ଇ ମାସର୍ ପାଠ ଆମର୍ ସରିଗଲା, ହେଲା। ତ ପାଠ ବିଷୟରେ କିଛି ପଚରାସି, ହଁ ଧନ? ତ ପିଲାମାନେ, ଆମେ ଇ ମାସେ କାଁ ପାଠ ପଢ଼ଲୁ? ଭେରି ଗୁଡ୍ ଧନମାନେ। ତ ଅଭିନୟ ସଙ୍ଗୀତ କାଣା ଥିଲା? ହଁ? ହଁ? ଭେରି ଗୁଡ୍, ଦେଶ ପାଇଁ କରିବା କାମ। ଆଉ ଗପ କାଣା ଥିଲା? ଭେରି ଗୁଡ୍, କଲୁରୀ ମେଣ୍ଟ କଥା ଥିଲା। ତାପରେ ଆଉ ଖେଲ କାଣା ଥିଲା? ଭେରି ଗୁଡ୍ ଧନମାନେ, ଚକୋଲେଟ୍ ଖୁଆ ଖେଳ ଥିଲା। ଆର୍ କାଁ କାମ କରବାଟା, କାଁ କାଁ କାମ ମା, ହଁ, ଭେରି ଗୁଡ୍ ଧନମାନେ, ମାଟି କାମ କଲୁ, ହେଲା। ଆଉ କେନ୍ ବିଷୟରେ ଜାନଲୁ? ଭେରି ଗୁଡ୍ ଧନମାନେ, କଲର୍। ତ ଦେଖ, ଇ ମାସେ ଗୁଟେ ବଢ଼ିଆ ଇମ୍ପୋର୍ଟାଣ୍ଟ ଜିନିଷ୍ ଜାନଲୁ। କାଣା ଜାନଲ ସେଟା କହ ତ? ଭେରି ଗୁଡ୍ ଧନମାନେ, ମୋର୍ ଧନମାନେ ବଢ଼ିଆ ଉତ୍ତର ଦେଲ। ବାଘ ନିଶ ହଳାନା, ଯେନ୍ଟା କି ତମେ ମୁଇଁ 2 ମାସୁନ୍, 3 ମାସୁନ୍ ଇ ଜିନିଷ୍ କହିସି ନା, ଇ ମାସେ ସମସ୍ତେ ପୁରା କ୍ଲିୟର ଜାନି ପାରଲ। ହଁ ଧନମାନେ, ଇ କଥା ଲାଗି ତାଳି ଗୁଟେ ମାରି ଦିଅ ସୁନାମାନେ। ଭେରି ଗୁଡ୍। ଆଉ କାଁ ଖେଲ ଖେଲନୁ? ଆଉ କେନ୍ ବିଷୟରେ ଜାନଲୁ? ସଂଖ୍ୟା। ଭେରି ଗୁଡ୍ ଧନମାନେ, ସଂଖ୍ୟା ବିଷୟରେ ଜାନଲୁ କି ନାଇଁ? ଆମେ ସଂଖ୍ୟାକେ ନେଇକରି ଅନେକ ପ୍ରକାର ଗୀତ ମାଧ୍ୟମରେ, ହେଲା କି ନାଇଁ? ଆଉ ଅଭିନୟ, କାର ଅଭିନୟ କରିଥିଲ? ହଁ, ସେଦିନ କାର ଅଭିନୟ କରିଥିଲ? ଅଭିନୟ ବି ଗୁଟେ କରାହେଇଥିଲା ଧନମାନେ। ହେଁ? ହେଁ? କାର ଅଭିନୟ କରିଥିଲ ମନେ ପକାଅ। ଆର୍ ପାଠ ପଢ଼େଇଥିଲ ସାନା। ହଁ? ଭୁଲିଗଲ ନା କେଁ କହ? କାର ଅଭିନୟ? ଭେରି ଗୁଡ୍, ଅଙ୍ଗନବାଡ଼ି ଦିଦିର ଅଭିନୟ କରି କରି ବଢ଼ିଆ ପାଠ ପଢ଼େଇଥିଲେ, ହେଲା। ହଉ ଧନ, କାଲି କର୍ମା, ହେଲା ତମରଟା, ହଁ। ହଉ ପିଲାମାନେ, ବଢ଼ିଆ ଉତ୍ତର ଦେଲ। ଆସ୍ବା ମାସେ କାଣା ପଢ଼ମା କହ ତ? ଆସ୍ବା ମାସେ କେନ୍ଟା ପଢ଼ମୁ କହ, ମନେ ପକାହ। ଏବେ ଟିକେ ଆଗରୁ କହିଦେଇଥିଲି। ହଁ। ହଁ, ଡକ୍ଟର, ଆଉ? ଆଉ? ହଁ, ଆଉ? ଆଉ ଗୁଟେ? କିଏ ଚିଠି ନି ଦେସନ୍? ହଁ? ନାଇଁ, ଚିଠି କିଏ ନି ଦେସନ୍? କିଏ? ତ ଠିକ୍ ଅଛେ, ମନ୍ ଧ୍ୟାନରେ ପଢ଼ବାଟା ପାଠ। ହଁ ଧନମାନେ, ଏବେ ତମେମାନେ ମାସେ 2 ମାସ ପରେ ସ୍କୁଲ ମାନେ ଯିବ ନା, ବୁଝିପାରଲ ତ? ହେଲା, ତ ସବୁଦିନ ଆସ ଆଉ ସମସ୍ତଙ୍କେ ବି ଯିବା ଲାଗି, ସେଣ୍ଟର ଆସବା ଲାଗି କହେବ। ଭେରି ଗୁଡ୍ ଧନମାନେ, ତାଲି ମାରିଦିଅ।